ଜୁହାର ସମସ୍ତଙ୍କୁ। ତ ଆଜି ବନାମା ଗୁଆସେମି ଭଜା। ତ ଇଟା ଦେଖୁନ୍, ଗୁଆସେମିକେ ରଖା ହେଇଛେ ଧୁଇ ଧୁଆ କରି। ଆଉ ଏଟା ଦେଖୁନ୍, ଛୋଟ୍ ଛୋଟ୍ କରି କାଟିକିନା ଏଟା ଗୁଟେ ପ୍ଲେଟ୍‌ରେ ରଖା ହେଇଛେ। ପହେଲା ତ ତେଲ୍ ଗରମ୍ ହେଇଗଲାନ, ତେଲ୍ ଗରମ୍ କରାହେଇଛେ, ଆଉ ହେଟା ରେଡ଼ି କରି ରଖା ହେଇଛେ। ଆଉ ଇଆଡ଼େ ଏଟା ଟିକେ ଚା ବନା ହଉଛେ, ଦେଖୁନ୍ ଗୁରସ୍ ତତା ହେଲା, ତାପରେ ଗରମ୍ ହେଇଗଲା ପରେ ସେଥିରେ ଚା ଦିଆ ହଉଛେ। ଇଟା ଥିଲା ଆଜି ସକାଲର୍ ଭିଡିଓ। ପହେଲା ଚା ବନା ହେଲା, ତାପରେ ଗୁଆସେମି ଭଜା ହେଲା। ଚା ମୁଇଁ ସବୁବେଲେ ପିଉଥିସି ନ, ମତେ ଭଲ୍ ଲାଗ୍ସି। ମୋର୍ ଫେଭରାଇଟ୍ ହଉଛେ ଚା। ସବୁବେଲେ ମୁଇଁ ଟାଇମ୍ ଟେବୁଲ୍ ନାଇଁ ଦେଖେଁ, ଚା ନାଇଁ ପିଇଲେ ଫେର୍ ଭଲ୍ ନାଇଁ ଲାଗେ, ମୁଡ଼୍ ଦୁଖାସି। ତ ସେଥିର୍ ଲାଗି ଯେତେବେଲେ ଯଦି ଭଲ୍ ନାଇଁ ଲାଗ୍ବା, ଷ୍ଟ୍ରେସ୍‌ରେ ଥିମି କି ମୁଡ଼୍ ଟିକେ ଭଲ୍ ନାଇଁ ଲାଗ୍ବା ବୋଇଲେ ମୁଇଁ ଚା ପିଇସି ବୋଇଲେ ଭଲ୍ ଲାଗ୍ସି, ପୁରା ମାଇଣ୍ଡ ଫ୍ରେଶ୍। ଆଉ ଚା ନାଇଁ ପିଇଲେ ମୁଡ଼୍ ଦୁଖାସି ବୋଇଲେ ହେଥିର୍ ଲାଗି ସବୁବେଲେ ଚା ହିଁ ପିଇସି। ଆଉ ଏଟା ଆଜି ଟିକେ ଇଚ୍ଛା ଲାଗଲା ବୋଇଲେ ରାନ୍ଧୁଥିଲି, ଆଉ ଫେର୍ ଭଲ୍ ନାଇଁ ଲାଗଲା ମୁଡ଼୍ ଟିକେ ବୋଇଲେ ଏଟା ଚା ଟିକେ ବନାଲି। ଆଉ ଆମର୍ ଆଡ଼େ ତ ବର୍ଷା, 3-4 ଦିନ୍ ହେଲାନ ଖାଲି ବର୍ଷା ବର୍ଷା ଏକା ହଉଛେ ନ, କେତେବେଲେ ଖରା ବି ନାଇଁ ହେବାର୍। କପଡ଼ା ଲତା ଶୁଖବାର୍ ନି, କିଛି ନି। ହେଥିର୍ ଲାଗି ମତେ ବର୍ଷା ମାସେ ଭଲ୍ ନାଇଁ ଲାଗେ। ଇ କପଡ଼ା ଲତା ନାଇଁ ଶୁଖେ, ଶୁଖେ ନାଇଁ ଯେ ହେଥିର୍ ଲାଗି। ଗୁରସ୍ ଚାକେ ଟିକେ ଭଲ୍‌ସେ ନାଇଁ ଫୁଟାଲେ ଭଲ୍ ନାଇଁ ଲାଗେ, ଏସିଡ୍ ହେଇଯାଏସି ଯଦି ଭଲ୍‌ସେ ନାଇଁ ସିଝିଥିବା ବେଲେ। ତ ଦେଖୁନ୍, ଏଟା ରେଡ଼ି ହେଇଗଲା। ତାପରେ ଏଟା କଢ଼ା ହଉଛି କପ୍‌ରେ। ତାପରେ କପ୍‌ରେ କାଢ଼ି କୁଢ଼ା କରି ଚା ଟିକେ ପିଇଲି। ଆଉ ଚା ପିଇ ସାରିଲା ପରେ ଏଇଟା ଫେର୍ ଭଜା ହଉଛେ। ତ ତେଲ୍ ଟିକେ ଦିଆହେଲା, ତେଲ୍ ଗରମ୍ ହେଇଗଲା ପରେ ଟିକେ ସୁର୍ଷୋ ଦିଆହେଲା, ଆଉ ସୁର୍ଷୋ ଫୁଟିଗଲା ପରେ ଏବେ ଦେଇଦେମା ଗୁଆସେମି, ଯେନ୍ଟା କି ରେଡ଼ି କରି କରି ରଖା ହେଇଛେ। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ସାଦା ସିମ୍ପଲ୍ ଗୁଆସେମି ଭଜା। ତ ଇଟା ତ ଥିଲା ଆଜିର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ thank you for watching, bye.